ଫାଇନାଲି, ଫାଇନାଲି ଗାଇସ୍, ଆଜି ଗୁଟେ ଫେର୍ ରେକର୍ଡ କଲ୍ ଧରିକରି ଆଇଛେଁ, ଯେନ୍ଟା କି ମୁଇଁ କର୍ମି ଆଜି ଟୁକେଲ୍ ଭଏସ୍‌ରେ, ଫାର୍ଷ୍ଟ ଟାଇମ୍ ଟୁକେଲ୍ ଭଏସ୍‌ରେ କହେମି। ଆଉ ଗୁଟେ ପିଲାକେ ନମ୍ବରଟା ପାଇଛେଁ, ଇଟା ମୋର୍ ଦୋସ୍ତ ମତେ ଆଜି ନମ୍ବରଟା ଦେଲା ଗୁଟେ ପିଲାର, ଆଉ ସେଟାକେ କହ ବଏଲା, ତ ସେ ମୋର୍ ଭୁଲେ ଦୋସ୍ତ ହେବା ନ ଗାଇସ୍, ସେଥିର୍ଲାଗି ଚାଲୁନ୍ ସେଟାକେ କହେମା କଲ୍ କରିକିରି, ଆର୍ କାଣା କାଣା ବୋଲଛେ ଯେ ସବୁ ଶୁନୁଛେଁ, ଭିଡିଓର ଏଣ୍ଡ ତକ୍ ରହ, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କର। ରିଙ୍ଗ ତ ହଉଛେ ଗାଇସ୍, ଉଠଉ, କାଣା କାଣା ବୋଲଛେ ଶୁନମା ଟିକେ। ହ୍ୟାଲୋ। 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 ହଁ, କେନ୍ କଲ୍ କରିଥିଲେ? କାଣା କାଣା ପରେ ତମେ କହିଛ ମୋର୍ ବିଏଫ୍ କି? କାଣା କହେମି? ତମେ କିଏ ଯେ ମତେ ପହଲା ଚିହ୍ନବା ନି, ତମେ କାଣା କହେମି, ତମେ କାଣା ଜାନଲ ରେ ମତେ କଲ୍ କଲ କହ ତ? ଏ ତମେ ପରେ କାଣା କାଣା ବୋଇଲ ମୋର୍ ବିଏଫ୍ କି, ମୁଇଁ ଭଲ୍ ପାଏସି, କାଣା କାଣା ବୋଲୁଛ? ହାଁ? ମତେ ହେଲା କଥା ତମେ କିଏ କହେଲା ବେ? ମତେ ତ କହୁଥିଲା ମୋର୍ ବିଏଫ୍, ତମେ କାଣା କାଣା ବୋଇଲ ଯେ ପରେ? ହାଁ? ତମେ ପରେ କାଣା କାଣା ବୋଲିଛ ମୋର୍ ବିଏଫ୍ କି? ହାଁ? କାଣା କହୁଛ ତମେ ମୋର୍ ବିଏଫ୍ କି ଇଟା? ହଁ, ମତେ ନିହେଲା କଥା କହିଲେ ମତେ ଭଲ୍ ନି ଲାଗେ, କହି ଦଉଛେଁ। ତମେ ତ ମା ଫାଲତୁ କଥାବାର୍ତ୍ତା ଲାଗୁଛ। ମୁଇଁ ତମର୍ ସାଙ୍ଗେ କେତେବେଲେ ସାଙ୍ଗେ ନି କାଣା କନି ଯେ ତମେ କହୁଛ କହ ତ? ଯେନେ ଦେଖମି ସେଟା କେନେ କହେମି? ଜି ତମେ କାଇଁ କହେବ ମୋର୍ ବିଏଫ୍ କି କହ ତ ଏନ୍ତା କଥାବାର୍ତ୍ତା, ହେଁ? କାଁ କରି କହି ପହଲା କହ। ଗାଇସ୍, ପୁରା ଧୁମ୍ ଧୁମ୍ ଇଟା କରୁଛେ, ପୁରା ହସୁଛେ ଗାଇସ୍। ମା, ପୁରା ଭିଡିଓ ବନାଲା ଧୁମ୍ ହସା ଲାଗୁଛେ ହେଲା। ଯେ ତମେ କାଁ କାଁ ବୋଲୁଛ ମୋର୍ ବିଏଫ୍ କି? ମତେ କେନ୍ତା କେନ୍ତା ହୁଳୁ ଜାଣିଛ କେଁ ତମେ କଲ୍ କରି କରି? ମୁଁ ତ ଅଲଗା କାହାକେ ଭଲ ପାଏ, ସେଟା ତ ଜାନିଛି, ମୁଁ ତ ଏକା କହିକି ଦେଖା ଦେଇଛେଁ, ଯେନ୍ଟା ଦେଖେଇ ବି ଦେଇଛେଁ, ଫଟୋ ବି ପଠେଇଥିନି। ମତେ କେଭେ ତମେ ଦେଖିଛ ଯେ କହ ତ? କେନ୍ ଗାଁର ହୋ ତମେ? ମା, ମତେ ଏନ୍ତା ସେନ୍ତା କଥା କହୁଛ ଯେ, ଆମର୍ ଘରକେ ଆଇକରି ମତେ ହୁଡ଼ୁଥିଲା ପରେ। ମୁଇଁ ଯେନ୍ଟା ଦେଖିଛେଁ, ଆର୍ ତମର୍ ବିଏଫ୍ କେ ଦେଖେଇ ବି ଦେଇଛେଁ ଏଟା, ହେଲା, ଫଟୋ। ତମେ କାଣା ଦେଖଲ, କେନ ଦେଖଲ ଯେ ଟିକେ କହ ତ? କେନ୍ ପାର୍କକେ ବୁଲି ଯାଇଥିଲ ବି ମୁଇଁ ଜାନିଛେଁ, ହେଲା। ଗାଇସ୍, ପୁରା କଣା କହୁଛେ ମା, ପୁରା ଟୁକେଲ୍ ଭାବୁଛେ ସେ ନିଜେ। ହଁ, ପୁରା ଗାଇସ୍। କେନ୍ ପାର୍କକେ ବୁଲି ଯାଇଥିଲେ ଦେଖଲ? ଗାଇସ୍, ମ୍ୟୁଟ୍ ମାରିକରି କହୁଛେ ସବୁ। ମାନେ ବାଜେ କଥା ନି କହ, କହି ଦଉଛେଁ ମୁଇଁ ଆଗରୁ। ତମେ କାଣା କହୁଛ ମୋର୍ ବିଏଫ୍ କେ? ତମେ ଦେଖ ପୁରା ହୁଡ଼ୁମି ନ ଧୁମଟି। କେନ୍ ଗାଁ ରେ ତୁଇ, କେନ୍ ଗାଁ? ଏ ତୁଇ କେନ୍ ଗାଁ? ମୁଇଁ? ହଇ। ଗାଇସ୍, ପୁରା ଫୁଲିଟା କହୁଛି। ଗାଁ ନା ପଚରୁଛେଁ, ରଖୁନ୍ ଗାଇସ୍। କହ, ତମର୍ ଗାଁ ନା କହ, କାଣା? ଚଗାନପାଲି। କେନ୍ ଗାଁ ନା ଗୁଟେ ଧରଲା ନ ଗାଇସ୍, ମୁଇଁ ଜାନବାର୍ ନି। ଚଗାନପାଲି କେନ୍ ଅଛେ ରେ ଗାଡ଼ୁସୁଆ? ଦେଖ, ମତେ ହୁଡ଼ା କୁଡ଼ା ନି କର, କହି ଦଉଛେଁ, ମୋର୍ ମାଇଝି କେବେ ଏନ୍ତା ନି ହୁଡ଼ବାର୍ ତ। ଫୁଲ୍ ମଜା ହଉଛେ କି? ହ୍ୟାଲୋ। ତୋର୍ ମାଇଝି ନି ହୁଡ଼ବାର୍, ମୁଇଁ କାଁ କରମି ସେଟା? ହାଁ? ତୁଇ ମତେ କାଁ କାଣା? କାଁ କର, ତୁଇ ମତେ କାଁ କରି ପହଲା ହୁଡ଼ବୁ କହ ତ? ତୁଇ କାଏଁ ସେ କଥାବାର୍ତ୍ତା କହେବୁ କହ ତ? ମୁଇଁ ତୋର୍ ସାଙ୍ଗେ କେଭେ ସାଙ୍ଗ ହେଇଛେଁ ନା କାଣା ଜାନିଛେଁ ନା, ତୋର୍ ନାଁ ଜାନିଛେଁ ନା କାଣା, ତୋର୍ ଗାଁ ନାଁ ବି ଜାନବାର୍ ନି ପଡ଼େ ରେ। ମା, ମୋର୍ ବିଏଫ୍ କେ ଏନ୍ତା ସେନ୍ତା କାଁ କାଣା କହୁଛୁ ତୁଇ? କାଁ ହେଲା ନି କହେମି, ତୁଇ ତ ଯେନ୍ତା କରୁଛୁ ସେଟା ମୁଇଁ କହୁଛେଁ ନା। ମୁଇଁ ତୋତେ କାଣା କରିଛେଁ କେଁ ଭାଇ କହ ତ? ହାଁ? ତୋତେ ମୁଇଁ ପହେଲା ପହେଲା ସୁତ୍ରେ ସାତ୍ରେ କହେନି। ତୋତେ ମୁଇଁ ତ ପହେଲା ପହେଲା ସୁତ୍ରେ ସାତ୍ରେ କହେନି, ନି ଶୁନଲୁ ଯେ ଉଡ଼ା ଗୁଦା କନି। ତୁଇ କାଣା ଜାନିଛୁ କେଁ ଭାଇ? ଏ ସବୁ କଥା କହି ଦଉଛୁ ମୋର୍ ବିଏଫ୍ ନେ କାଣା କନି ଯେ। କାର୍ ସାଙ୍ଗେ ଯାଇଥିନି ପାର୍କ ଯେ ତୁଇ ସେଟା ଦେଖିଛୁ ଆର୍ କହୁଛୁ। ତୁଇ କାର୍ ସାଙ୍ଗେ ଯାଇଥା, ମୁଇଁ ତ ଫଟୋ ଘିଚିଛେଁ, ଏଛେନ୍ ବି ପଠେଇଦେମି। ଫଟୋ ଘିଚି ତାନୁ ଜାଣା କରୁଥା ଭାଇ, ସେଟା ମୁଇଁ କାଁ ଜାନେ। ତୁଇ ତ ମା ସବୁ କଥା କହୁଛୁ ପୁରେ, କାଣା ଫାଲତୁ କଥା ମାନେ କହୁଛୁ, ଏନ୍ତା ସେନ୍ତା ବୋଲେ କହୁଥିଲା ତାମାନେ। ଆବେ କିଏ, ତୁଇ କିଏ ବେ ଯେ ଫୋନ୍ କାଟ। ଗାଇସ୍, ଫୋନ୍ କାଟିଦେଲା ମସ୍ତ କରି ପୁରା।